ଆମର ସାଙ୍ଗେ କିଏ ଯାଉଛେ ଏଥର ଦେଖୁନ୍। କେଶୁ। ଏକଲା, ଏକଲା ଦାଦା। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରୀୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରୀୟାରେ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ବହୁତ ଜଣ ଆମର୍ ଚ୍ୟାନେଲ୍ରେ ନୂଆ ଯୋଡ଼ିଛନ୍, ତାଙ୍କେ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡ଼ିଓ ମାନେ ବି ଦେଖିବେ ଯଦି ଗୁଟେ ଗୁଟେ ଲାଇକ୍ ବି କରିଦେବେ। ଆଉ ମୁଇଁ ଇଟା ରେଡି ହେଇଗଲିନ ଯିବାର୍ ଲାଗି ଗୁଟେ ଜାଗା। ତ ପହେଲା ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଏ ମାଉସୀ, ସେ ଗାଡ଼ି ଚଲାବା ଯେ ଆଗାଡ଼େ ବସିଛେ, ଆସ। ଗାଡ଼ି ଚଲାବା ବୋଲିକି ଆଗାଡ଼େ ବସିଛେ। ଭାଇ ନମସ୍କାର। କାଲି ଯିମୁ, ଯିବୁ କାଲି ଆଇମୁ ଆମେ। ହଁ, ହଁ, ମଉସା ନମସ୍କାର। ମାଉସୀ ନମସ୍କାର। ଯାହା ହେଲେ ବି ଘର ରନ୍ଧାକେ ପଲେଇ ଆସୁ କହ। ଘର ରନ୍ଧାକେ। ଆଉ ଇଟା ଆମେ ଯାଉଛୁ ମାମୁଁ ଘରକେ। କାଇଲକା ରାକ୍ଷୀ ପୂର୍ଣ୍ଣିମା ଏ, ତ ସବୁ ବର୍ଷ ରାକ୍ଷୀରେ ଆମେ ମାମୁଁ ଘରକେ ଯିସୁଁ। ଆଉ କେବେ କେବେ ହେଇ ଦିନଟା ହେଇ ଦିନ ଯାଇକିନା ପଲେଇ ଆସୁ, ଆଉ କେବେ କେବେ ତାର আগର ଦିନ ଯିସୁଁ। ଆଉ ଆମର ସାଙ୍ଗେ କିଏ ଯାଉଛେ ଏଥର ଦେଖୁନ୍। କେଶୁ। ଏକଲା, ଏକଲା ଦାଦା ମାମା ଅଛନ୍। ମୁଇଁ ଏକଲା ଯାଉଛେ ବାବା, ବାକି ଜି ନାଇଁ। ତ କେଶୁ, ଦାଦା, ମାମା, ମମି। ଛାଡ଼ି କରି ଆସିଥିଲି, ହେଲେ ବାପା ଧରି କରି। ତାର ଫୋନ ଛାଡ଼ି ଦେଇଥିଲେ ସେ ଯେ ମାମୁଁ ଫିର ସ୍ପେଶାଲି ତାକେ ବାଇପାସ ନିକେ ଫୋନ ଦେବାର ଲାଗି ଆସିଥିଲେ। ତ ହେଇଟା ସେ ବତଉଛେ। ତ ଆମେ ସମସ୍ତେ ମିଶିକିନା ଯାଉଛୁ ଏଥର। ଆଉ ଆମେ ଏଇଟା ପହଞ୍ଚି ଗଲୁନ ବେଲପାହାଡ଼କେ। ଟିକେ ଲେଟ୍ ହେଇଗଲାନ ଆସୁନ୍ ଆସୁନ୍, ମାନେ 2 ବଜେ ପାଖାପାଖି ହେଇଯାଇଥିଲାନ। ଆଉ ରାସ୍ତା ବି ଟିକେ ବହୁତ ଜାମ୍ ଥିଲା, ମାନେ ଆଜିକା କେନ୍ତା ଅଛି କେ ଜାନିଛେ। ଆଉ ଇଆଡ଼ର ପାଗ୍ ଦେଖୁନ୍, ଯେତେ ବର୍ଷା ହଉ କି ଯାହା ବି ହଉ, ବର୍ଷା ହେଲା ବାଦ ନା ଫେର୍ ଯେନ୍ତା କେ ହେନ୍ତା ଗରମ ଲାଗୁଛେ। ଆଉ ଏଇଟା ସବୁ କମ୍ପାନୀ କ୍ୱାର୍ଟର ମାନେ ଆଏ। ଆଉ ଆମେ ପହିଲା ଏଇଟା ସାନ ମାମୁଁ ଘରକେ ଯାଉଛୁ ବେଲେ ହେ ରାସ୍ତାରେ ନା ମାନେ କମ୍ପାନୀ ଗେଟ୍ ବି ପଡ଼ସି, ମାନେ TRL ଯେନ୍ ଟାଟା ଫ୍ୟାକ୍ଟ୍ରି ଅଛି ଇନେ। ତ ଇଟା ସବୁ ପାର୍ ହେଇକିନା ଆମେ ପହଞ୍ଚା ପୁଞ୍ଚି ହେଇଗଲୁନ ଘର୍ ତକର୍। ଆମେ ଇଟା ପହଞ୍ଚି ଗଲୁ ମାମୁଁ ଘର୍, ଆଉ ଇଟା ଆମେ ପହଲା ଇଥର ଆସିଛୁ ସାନ ମାମୁଁ ଘରର୍ ଘରକେ, ଆଉ ବର୍ଷା ଘରକେ ନୁହେଁ ଯାଉନ, ଇନେ ଲଞ୍ଚ କରିକିନା ଫେର୍ ଯିମୁ। ଆଉ ଆମେ ଆଇଲେ ତ କେଭେ ଇ ଘର୍, ନାଇଁ ତ କେଭେ ସେ ଘର୍, ହେନ୍ତା ହିଁ ହଉଥିସୁଁ। ଆଉ ଇଆଡ଼େ ବହୁତ ଜୋର୍ ବର୍ଷା ହଉଥିଲା ପୁରା। ଆଉ ବାକି ସୁନ୍ଦରଗଡ଼ ଆଡ଼େ ଆସ୍ଲା ବେଲେ ବି ରାସ୍ତା ଥି ନା ଖାଲି ବାଦଲ ପାଗ କରିଥିଲା, ବାକି ଇଆଡ଼େ ଆସ୍ଲା ପରେ ଦେଖଲୁ କି ଇନେ ପୁରା ସବୁ ଆଡ଼ଟା ପୁରା ବର୍ଷା ହେଇକିନା ପୁରା ପାଏନ୍ ଜମା ହେଇଯାଇଛେ। ତମକୁ ଜଗି ବୋଲି କହିଲା, ନାଇଁ, ନାଇଁ, ତମେ ମା ପୁଅ ଖାଇଦିଅ। ସେ ଡ୍ୟୁଟି ଲାଗି ହରବର ହଉଛି, ମତେ ଦେଇଦେଲା ଖାଇବାକୁ। ହଁ, ଠିକ୍ କଲ। ଏ ଫଟୋ ଉଠଉଛି, ତମେ ମତେ ଜୁହାର କରୁଛ। ଇଏ କଣ ହଉଛି? ହଁ ନାନୀ, ଆର୍ କିଏ କେଶୁ କେଶୁ ଲାଗ୍ଲା? ଆଉ ଲଞ୍ଚ ତ ବନା ସରିଥିଲାନ, ବାକି ଖାଇଲା ବେଲେ ଟିକେ ପାପଡ଼ ଟିକେ ଛାନଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ହେଥିଲାଗି ମମି ଇଟା ପାପଡ଼ ଛାନୁଥିଲେ। ଆଉ ଆଜି ମୋର୍ ଲାଗି ସମସ୍ତେ ସାଦା ଖାଇଲେ, କାଏଁଯେ ମୁଇଁ ସାଦା ଖାଉଛେଁ ବେଲେ ସମସ୍ତେ ବି ମୋର୍ ସାଙ୍ଗେ ସାଙ୍ଗେ ଖାଇଲେ। ତ ମସ୍ତ ମସ୍ତ ଆଇଟମ୍ ମାନ ବି ହେଇଥିଲା ପୁରା ସାଦାରେ। ଲଞ୍ଚ କରି ସାରଲୁ, ଆଉ ମୁଇଁ ଇଟା ରୁମ୍କେ ଆସଲି, ଟିକେ ରେଷ୍ଟ କରବି। ଆଉ ମମି ତ ପୁରା ଜାନିଛନ୍, ମା ମାନେ ଯେତେବେଲେ ମା ଘରକେ ଆଏସନ୍ ବେଲେ କେତେ ଏକ୍ସାଇଟେଡ୍ ଥିସନ୍ ଯେ ପୁରା, ଆଉ ସମସ୍ତେ ପୁରା କଥାବାର୍ତ୍ତା ଲାଗିକିନା ତାଙ୍କର ତ ପୁରା ଗପ ସରବାର୍ ନି। ମାଇଁ ଘରେ ସମସ୍ତେ ବସିଛନ୍, ଇଆଡ଼େ କଥାବାର୍ତ୍ତା ହଉଛନ୍ ବେଲେ ମୁଇଁ ଘରକେ ପଲେଇ ଆସିଥିଲି ଆର ରୁମ୍କେ। ଆଉ ମୋର୍ ଆଇ ବି ଆସୁଛନ୍ ଏଖେନ୍, ଆମେ ଦୁଇ ଆଇ ନାତେନ୍ କଥା ହେଇ ହେଇ ଶୋଇମୁ। ଆଉ ଇଟା ଇଭିନିଂରେ ନା ମୋର୍ ହେୟାର କଟ୍ କରୁଛନ୍ ମାଇଁ। ମାଇଁର ତ ପାର୍ଲର ଅଛେ, ବହୁତ ଥର ଆପଣମାନକେ ସମସ୍ତଙ୍କେ ଭିଡ଼ିଓରେ କହିଛେଁ। ତ ମୋର୍ ବାଲ୍ ଆକ୍ଚୁଆଲି ନା ଟିକେ ତଲ୍ ଆଡ଼ୁ ଫାଟି ଯାଇଥିଲା ବେଲେ ଏଟାକେ ନ ଟ୍ରିମ୍ କରୁଛନ୍, ଆଉ କିଛି ବି ଏନ୍ତା ଏକ୍ସଟ୍ରା କଟ୍ ନି କରି, ଆଉ ଆଗ ଆଡ଼ୁ ଟିକେ ସାଇଜ୍ କରଲି ମୋର୍ ବାଲ୍କେ। ଏବେ ଟିକେ ମୁଇଁ ମୋର୍ ବାଲ୍ର ଲେନ୍ଥକେ ବଢ଼ଉଛେଁ, ହେଥିଲାଗି ବେଶୀ କଟିଂ ନି କରବାର୍। ମୋର୍ ହେୟାର କଟ୍ ହେଇଗଲା, ଆଉ ଏଖେନ୍ ମୁଇଁ ଇଟା ଯାଉଛେ କଫି ଆନବାର୍ ଲାଗି। ଆଉ ଇନେ ନା କଣ୍ଟିନ୍ୟୁଅସଲି ବର୍ଷା ଚାଲିଛେ ନ, ତ ମତେ କଫି ପିଇବାର୍ ଲାଗି ବହୁତ ମନ୍ ଲାଗୁଥିଲା। ତ ଘରେ ସରି ଯାଇଥିଲା, ତ ଇନେ ସାଇଡ଼୍ର ଦୁକାନ ଅଛେ, ତ ମୁଇଁ କଫି ନେଇକିନା ଯିବି। ଆଉ ମମିର ଏଖେନ୍ ହେୟାର କଲର୍ ଆଉ ହେୟାର କଟିଂ ଚାଲିଛେ ବେଲେ ମୁଇଁ ହେଥିର୍ଲାଗି କହେଲି ଛାଡ଼ିଛେ ବେଲେ ଟିକେ ଯାଇକିନା ପଲେଇ ଆଏସି। ବାକି ଦେଖୁନ୍, ଦୁକାନ ହିଁ ବନ୍ଦ ଅଛେ। କାଣା କରବି, ଏଖେନ୍ ଫେର୍ ଘର୍ ରିଟର୍ନ ଯାଉଛେଁ, ଦୁକାନ ହିଁ ବନ୍ଦ ଅଛେ। ଯେନ୍ ଦିନ ଯେନ୍ଟା ଇଚ୍ଛା ଲାଗୁଥିସି, ସେ ଦିନ ହେଟା ମିଲେ ହିଁ ନି। ତ ସାନ ମାମୁଁ ଘରୁ ଫେର୍ ମୁଇଁ ଡାଇରେକ୍ଟ ଆସିଗଲି ବର୍ଷା ସାଙ୍ଗେ ମାର୍କେଟକେ। ବର୍ଷା ତାର୍ କୋଚିଂ ଯାଇଥିଲା, ହେନୁ ଆସ୍ଲା ଆଉ ତାର୍ ପରେ ଆମେ ଦୁଇ ବହେନ୍ ଆସିଥିଲୁ। ଆଉ ଇନେ ଚାଉମିନ ମଞ୍ଚୁରିଆନ ମିକ୍ସ ବହୁତ ମସ୍ତ ଲାଗ୍ସି, ତ ଏନକେ ଆସିଥିଲୁ ଖାଇବାର୍ ଲାଗି। ଆଉ ଆମେ ଚାଉମିନ ମଞ୍ଚୁରିଆନ ଖାଇ ସାରଲୁ ଆଉ ଫିର୍ ଗୁଟେ ଜାଗାକେ ଆସିଛୁ। ଆଉ ଆମେ ଯେତେବେଲେ ବହେନ୍ ମାଏର୍ ଭେଟ୍ ହେସୁ ନା, ଆଉ ସ୍ପେସିଆଲି ବର୍ଷା ସାଙ୍ଗେ ଯେତେବେଲେ ଭେଟ୍ ହେସି, ତ ଆମେ ବୁଲି ବୁଲି ସବୁ ଜାଗାରେ ଖାଏସୁଁ, ବୁଲସୁଁ ଆଉ ବହୁତ ମଜା କରସୁଁ। କାଏଁଯେ କି ଇ ଟାଇମ୍ ମାନେ ତ ବହୁତ କମ୍ ହିଁ ମିଲସି ଭେଟବାର୍ ଲାଗି, ତ ହେଥିର୍ ଲାଗି ଇ ଯେନ୍ ଛୋଟ ଛୋଟ ଖୁସି ମାନେ ଥିସି ନା, ହେଥିରେ ଖୁସ୍ ହେଇଯିବାର କଥା। ଆଉ ଆମେ ଫିର୍ ଆମର୍ ନେକ୍ସଟ ଖାନା ଅର୍ଡର କରିଛୁ, ଆସି ସାରୁ ଫିର୍ ଆପଣମାନକେ ଦେଖାବି। ତ ଇଟା ଆମେ ଅର୍ଡର କରିଥିଲୁ ପନିର ପେଟିସ୍ ଗୁଟେ, ପାଓ ଭାଜି, ଆଉ ବର୍ଷାକେ ଖାଇବାର ଥିଲା ବ୍ରାଉନି, ବେଲେ ହେଟା ଅର୍ଡର କରିଥିଲୁ। ଆମର୍ ତ ଡିନର ଖାଇବାର୍ ନିନ, ବହୁତ ହେଭି ହେଇଯାଇଥିଲା। ବାକି ସମସ୍ତେ ଡିନର ଖାଇବେ, ହେଥିଲାଗି ରୁଟି ବେଲୁଥିଲା ବର୍ଷା ଆଉ ମୁଇଁ ରୁଟି ସେକି ଦଉଥିଲି। ତ ଆଜିର ଭିଡ଼ିଓଟା ଏତ୍କି ହିଁ ଥିଲା। ଆଶା କରୁଛେ ଆପଣମାନକେ ଭିଡ଼ିଓଟା ପସନ୍ଦ ଆସିଥିବା। ଯଦି ଭଲ ଲାଗିଛେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ମୁଇଁ ନେକ୍ସଟ ଭିଡ଼ିଓରେ ଫେର୍ ଆପଣମାନଙ୍କର ସାଙ୍ଗେ ଭେଟ୍ ହେବି। ଆଉ ଇଟା ଦେଖୁନ୍, ଅଧା ରାତି ବସିକିନା ମେହେନ୍ଦି ମାଖୁଛୁଁ। ଆର ଦିନ ସକାଲ ପାଇଲେ ରାଖୀ ଆଏ ବୋଲେ ରାତିନୁ ସଜବାଜ ଆମର୍ ଷ୍ଟାର୍ଟ ହେଇଗଲାନ ପୁରା। ଆଉ ମେହେନ୍ଦି କେନ୍ତା ଲାଗୁଛେ ଯେ କମେଣ୍ଟ କରିକିନା ବତାବେ। ଆଉ ଇଟା ଦେଖୁନ୍, ରାତିରର୍ କେତେ ବାଜବା ଯେ, 2 ବାଜବା ଆଉ 20 ମିନିଟ୍ ବାକି ଅଛେ। ଆଉ ଆଏଜ୍ ଆମେ ରାତି ଶୁଇମୁ କି ନି ବି ଯେ କେ ଜାନିଛେ, ଏଖେନ୍ ତ ଏତେ ଲେଟ୍ ହେଇଗଲାନ, ଫେର୍ ଆହୁରି ଗପସପ ବି ବାକି ରହିଯାଇଛେ। ବର୍ଷା, ତୋର୍ ମେହେନ୍ଦି ଟିକେ ଦେଖା ତ। ଆଉ ଇଟା ଦେଖୁନ୍ ବର୍ଷାର ମେହେନ୍ଦି କେତେ ସୁନ୍ଦର ନିଜେ ନିଜେ ଲଗେଇ ପକେଇଛେ ପୁରା। ଆଉ ମତେ ବି ବର୍ଷା ହିଁ ମଖେଇ ଦେଇଛେ, ମତେ ବି ମେହେନ୍ଦି। ତ ଆମର୍ ମେହେନ୍ଦି ଆର୍ଟିଷ୍ଟଟା ହଉଛନ୍ ବର୍ଷା ରାଣୀ ଦାସ। ତ ପ୍ଲିଜ୍ ଆପଣମାନେ ତାଙ୍କେ କଣ୍ଟାକ୍ଟ କରୁନ୍, ସେ ଆପଣମାନକେ ବହୁତ ସୁନ୍ଦର ସୁନ୍ଦର ମେହେନ୍ଦି ଲଗେଇଦେବେ। ଲଗେଇଦେବୁ କି ନି? ନାଇଁ। ପୁରା ସାଫ ନୋ, ମୁହଁ ତି ନୋ। ବୋଲେ ପ୍ଲିଜ୍ ଆଉ କଣ୍ଟାକ୍ଟ ନି କରବେ ତେନେ। ବହୁତ कंजूस लोग हैं, पैसा ଦେଲେ ଲଗାସି।